Hey guys, welcome back to Farzana Vlogger. ଆଶା କରୁଥିବି ଆପଣମାନେ ବହୁତ ଖୁସିରେ ଥିବେ। ତ ବର୍ତ୍ତମାନ ଇଟା ମୁଇଁ ଯାଉଛେଁ ଆମର୍ ମା ପାଖକେ, ଯେନ୍କି ଗାଁର୍ ମା। ଆଜି ଆମର୍ ଗାଁରେ ଅକରା ପୂଜା ହଉଛେ। ଅକରା ପୂଜା ବୋଲେ କାଣା ଯେ ତମେ ଜାନିଥିବ ନା, ତ ନାଇଁ ଜାନିଥିଲେ ବି ଟିକେ ଟିକେ ତମକେ କହି ଦଉଛେଁ। ତ ଅକରା ପୂଜା ହେଲା ଆମର୍ ଗାଁର୍ ଦେବୀର୍ ଲାଗି କରାଯାଏସି ପୂଜା। ଯେନ୍ ବଦଲି ଫଦଲି ଯଦି ଯାହା ଘରେ ଲୋକ୍ କରିଥିସନ୍, ଯେନ୍ କରିଥିସି ବଦଲି, ସେ ଇନେ ଏକା ସବୁ ପୁରା କରସନ୍। ଆରୁ ଇଟା ହେଲା ଚାଷ୍ ବାସ୍ ଆମେ କରୁଛୁଁ, ଯେନ୍ ଲୁଟା ଜବଡ଼ା ସବୁ ହେବା, ଯେନ୍ ଗଜା ନିକଲବା, ଧାନ୍ ଚାଷ୍ କର୍ମୁ ଏବେ, ଧାନ୍ ଏବେ ପଲା ଫିକ୍ମୁ, ଯେନ୍ ଲୁଟା ଜବଡ଼ା ଯେନ୍ ହେବା କି ନି, ତ ସେତାର୍ ଲାଗି ସେଟାକେ ଆମେ ଘିଚା ପୁତ୍କା କର୍ମୁ, ସେଥିର୍ ଲାଗି ପୂଜା ପାଠ କରାଯାଏସି। ଆରୁ ଇଟା ହେଲା ବହୁତ ପୂର୍ବରୁ ପୂର୍ବରୁ ଆର୍ ଅଧିକରୁ ଅଧିକ ପୁରା ଚାଲି ଆଇଛେ ପୂଜାଟା। ତ ସେଥିପାଇଁ ଆମେ କରୁଛୁଁ ଇଟା। ଆର୍ ଇଟା ନାଇଁ କଲେ ଆମର୍ ଗାଁର୍ ଦେବୀ ମା ଯେନ୍କି ସେ ଲୋକ୍ ଟିକେ ରିଘା ହେଇଯିବେ, ରାଗ୍ ହେଇଯିବେ, ଆଉ କିଛି ଆର୍ ବହୁତ କିଛି ଘଟଣା ବି ଘଟି ଯାଏସି। ତ ସେଥିର୍ ଲାଗି ଇଟା କରାଯାଏସି। ଆଉ ଆପଣକେ ଦେଖାମି, ବହୁତ କିଛି ତ ନାଇଁ, ମାର୍ ଲାଗି ଇଟା କିଛି କିଛି ମୁଇଁ ନଉଛେଁ, ଯେନ୍ତାକି ପୂଜା ପାଠ ଲାଗ୍ସି। ଘର୍ ଲୋକ୍ ଆମ ବାପା ଗଲେ ନା ହେନେକେ, ତ ମୁଇଁ ବର୍ତ୍ତମାନ ଇଟା ଯାଉଛେଁ। ବାପା ଗଲେ ନା, ମୁଇଁ କଲେଜ୍ ଯାଇଥିଲି, କଲେଜ୍ ଯାଇକରି ଇଟା ଆସିକରି ଏବେ ମୁଇଁ ମା ପାଖେ ଯାଉଛେଁ। ଦେଖି ପାରୁଥିବେ, ମା ଲାଗି ନଡ଼ିଆ, ଧୂପକାଠି, ସିନ୍ଦୁର, ମନ୍ଦାର ଫୁଲ୍ ସବୁ କିଛି ନିଆଯିବା ପଡୁଛେ। ଆଉ ବାପା ତ ଯାଇଛନ୍ ନା, ମୁଇଁ ଇଟା ନଡ଼ିଆ ଧରିକରି ଯାଉଛେଁ ବର୍ତ୍ତମାନ। ତ ଜୁଡ଼ି ରହନ୍ ଫରଜାନା ବ୍ଲଗ୍। ଗାଇସ୍, ତମକେ ଗୁଟେ ଭିଡ଼ିଓ ନେ ତ ମୁଇଁ ଦେଖେଇ ନି ପାରେ, ତ ନେକ୍ସଟ ଭିଡ଼ିଓ ଦେଖମା, ଡିସ୍କ୍ରିପସନ୍ ନେ ଲିଙ୍କ୍ ଅଛେ, ଯାଇକରି ଦେଖନ୍।